ଜୟ ଜଗନ୍ନାଥ ଦର୍ଶକ ବନ୍ଧୁ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହଉଛି ଗଣେଶ ଚତୁର୍ଥୀ। ଗଣେଶ ଚତୁର୍ଥୀର ଶୁଭ ଅବସରରେ ଆପଣ ସମସ୍ତଙ୍କୁ ବହୁତ ବହୁତ ଶୁଭକାମନା। ବିଘ୍ନ ବିନାୟକ ଗଣେଶ ଆପଣ ସମସ୍ତଙ୍କ ସବୁ ମନୋବାଞ୍ଛା ପୂର୍ଣ୍ଣ କରୁନ୍, ଆପଣଙ୍କ ଜୀବନ ସବୁ ସୁଖ ଶାନ୍ତିରେ ଭରି ଦଉନ୍। ମୁଇଁ ଅଗଷ୍ଟ 1 ତାରିଖ ଦିନ ଯେନ୍ ନର୍ସରୀରୁ ଆଣିଥିଲି ଏକ୍ଜୋରା ପ୍ଲାଣ୍ଟ, ତାକେ ମୁଇଁ 7 ତାରିଖ ରିପୋର୍ଟ କରିଥିଲି। ଆଉ 7 ତାରିଖ ରିପୋର୍ଟ କଲା ପରେ, ସେଟା ଲଗାଲା ପରେ ତାର କେନ୍ତା କରି ଆମେ ଦେଖାଶୁଣା କଲେ ସେଟା ବହୁତ ଭଲସେ ଆଗକେ ଭଲସେ ବଢି ପାରବା ଆଉ ସେଥିରେ ବହୁତ ଟେ ଫ୍ଲାୱରିଂ ଆଇବା, ତାର ଉପରେ କେତେଟା ଟିପ୍ସ ମୁଇଁ ଆଜି ଆପଣମାନଙ୍କ ସାଙ୍ଗେ ସେୟାର କରବାକେ ଯାଉଛେ। ଆମେ ଯେତେ ବି ଫର୍ଟିଲାଇଜର ଭଲ କରି ଦେଇକରି ଗଛକେ ଲଗେଇଥିମା, କିଛି ଦିନ ପରେ ଯଦି ତାର ଠିକ ସେ ଦେଖାଶୁଣା ନାଇଁ କରମା ବେଲେ ଗଛ ଠିକ ସେ ବଢି ନାଇଁ ପାରେ ଆଉ ସେଥିରେ ସେକେଣ୍ଡ ଟାଇମ ଫ୍ଲାୱରିଂ ଆସି ନାଇଁ ପାରେ। ତ ସେଟା କେନ୍ତା କରି ଆମେ ଯତ୍ନ ନେଲେ ସେଥିରେ ଫେର ସେକେଣ୍ଡ ଟାଇମ ବହୁତ ଭଲ ସେ ଫ୍ଲାୱରିଂ ଆଇବା ଆଉ ଆମକୁ ଗଛଟା ବାର ବାର ଫୁଲ ଦଉଥିବା। ଯେହେତୁ ଏଇଟା ଗୋଟେ ଫ୍ଲାୱରିଂ ପ୍ଲାଣ୍ଟ, ଆମେ ଯେତେ ବେଶୀ ଫ୍ଲାୱାର ପାଏମା, ଆମକୁ ବେଶୀ ଖୁସି ଲାଗବା। ଆମର କେତେଟା ଛୋଟ ଛୋଟ ଟିପ୍ସ କେ ଫଲୋ କରମା ବେଲେ ଆମର ଗଛ କେବେ ବି ଆଉ ଖରାପ ନାଇଁ ହୁଏ, ଆମକୁ ଲଗାତାର ଫୁଲ ଦଉଥିବା। ଗଛ କିଣିକିରି ଆନଲା ବେଲେ ପୁରା ବହୁତ ଟି ଫୁଲ, ଏଟା ଦୁଇଟା ପୁରା ଗୁଚ୍ଛା ଗୁଚ୍ଛା ହେଇକିରି ଫୁଲ ଏଇ ଗଛରେ ଥିଲା। କେତେ ବଢିଆ ପୁରା ସୁନ୍ଦର ଦିଶୁଥିଲା ଏଇ ଗୁଚ୍ଛା ଗୁଚ୍ଛା ଫୁଲ। ବାକି କେତେଟା କଢ ସେଥିରେ ସେତିକି ବେଳେ ଥିଲା, ସବୁ ଫୁଲ ଫୁଟି ନାଇଁ ସାରିଥାଇ, କେତେଟା କଢ ବାକି ଥିଲା। ଯେତେବେଳେ ସବୁ କଢ ଫୁଟିଗଲା, ଫୁଲ ପୁରା ପେକ୍ ହେଇକିରି ଗଛର ସବୁ କଢ ସରିଗଲା ପରେ, ଫୁଲ ଫୁଟି ଯାଇକିରି ଗଛର ସବୁ କଢ ସରିଗଲା ପରେ ଧୀରେ ଧୀରେ ଫେର ସେଟା ମଉଳିବାରଟା ଷ୍ଟାର୍ଟ ହେଇଗଲା। ଗଛର ଫୁଲ ଯଦି ମଉଳିବାରଟା ଷ୍ଟାର୍ଟ ହେଇଯିବା ବେଲେ ଗଛରେ ଆଉ ଗ୍ରୋଥ ହେଇ ନାଇଁ ପାରେ, ସେ ଜାଗାଟା ଆଉ ବିଲକୁଲ ବି ଗ୍ରୋଥ ହେଇ ନାଇଁ ପାରେ ଗଛ ଫୁଲ ସରିଗଲା ପରେ। ତ ଦେଖୁନ୍, ଏଇ ଜାଗାରୁ ଏଇଟା ଫୁଲ ଥିଲା, ମୁଇଁ ଏଟାକୁ କଟ୍ କରିଦେଲି। ଆମେ ଯେତେବେଳେ ବି ଦେଖମା ଗଛରୁ ଫୁଲ ସରି ଯାଉଛେ, ଫୁଲ ଫୁଟବାରଟା ବନ୍ଦ ହେଇଗଲା ପରେ ସବୁବେଳେ ସେ ଫୁଲ ଜାଗାଟା ଆମେ କାଟିଦେମା। ଏଇଟା ଯଦି ରହିଲା ବେଲେ ଇନ କେବେ ବି ଗ୍ରୋଥ ଷ୍ଟାର୍ଟ ହେଇ ନାଇଁ ପାରେ, ଧୀରେ ଧୀରେ ଏଇ ଜାଗାରୁ ଫେର ଗଛ ଖରାପ ହେଇଯିବା। ଆଉ ଇନ ଦୁଇଟା ଥିଲା, ଦେଖ, ଏଇ ଜାଗାରେ ମୁଇଁ କାଟିଦେଲା ପରେ ଇନ ନୂଆ ଗ୍ରୋଥ ଷ୍ଟାର୍ଟ ହେଇଗଲାନ। ଏଟା ଦୁଇଟା ଗୋଟେ ଜାଗାରୁ ଏକା କାଟିଦେଲା ପରେ ଦୁଇଟା ପିକ ଫେର ବାହାରବାରଟା ଷ୍ଟାର୍ଟ ହେଇଗଲାନ। ଆମେ ଯଦି ଏନ୍ତା ନାଇଁ କରମା ବେଲେ ଏଇ ଜାଗାରୁ କେବେ ବି ନୂଆ ଗ୍ରୋଥ ଷ୍ଟାର୍ଟ ହେଇ ନାଇଁ ପାରେ। ଇ ନୂଆ ପିକରେ ଏକା ଫେରି ନୂଆ ଫୁଲ ଆସବାରଟା ଷ୍ଟାର୍ଟ ହେବା। ଦୁଇଟା ପିକ ବାହାରବା ଆଉ ଦୁଇଟା ଫେର ନୂଆ ଗୁଚ୍ଛା ହେଇକରି ଏଥିରେ ଫୁଲ ବାହାରବା। ଆଉ ନୂଆ ନୂଆ ଫେର ଗ୍ରୋଥ ଅଲଗା ଜାଗା ମାନଙ୍କୁ ବି ହେଇଗଲାନ। ଦେଖୁନ୍, ଏଇ ଅଲଗା ଜାଗା ମାନଙ୍କୁ ବି ଫେର ନୂଆ ଗ୍ରୋଥ ହେଲାନ। ଗଛ ତାର ଏନର୍ଜିଟା ପୁରୁଣା ଫୁଲରେ ୱେଷ୍ଟ ନାଇଁ କରିକରି ନୂଆ ନୂଆ ଜାଗାରୁ ଫେରି ଏନର୍ଜି ଷ୍ଟାର୍ଟ କରବା ଆଉ ଫ୍ଲାୱରିଂ ହେବାଟା ଷ୍ଟାର୍ଟ ହେବା। ନୂଆ ପିକରେ ଫେର ନୂଆ ଫୁଲ କଢ ଆସିକରି ନୂଆ ଫୁଲ ବାହାରବା। ତ ଆମର ଗଛର ପୁରୁଣା ଫୁଲ ସବୁ ଯେତେବେଳେ ବି ସରିଯିବା, ସାଙ୍ଗେ ସାଙ୍ଗେ ସେଟାକେ କଟ୍ କରିଦେବା ବେଲେ ସେ ଜାଗାରେ ନୂଆ ଗ୍ରୋଥ ଷ୍ଟାର୍ଟ ହେବା ଆଉ ଆମକୁ ନୂଆ ଫୁଲ ଫେର ମିଳି ପାରବା। ଆମେ ହେନ୍ତା ନାଇଁ କଲେ ଆମକୁ ଆଉ ଫୁଲ ମିଳିବାରଟା ବନ୍ଦ ହେଇଯିବା। ଆଉ ଆମେ ଭାବମା ଯେ ନର୍ସରୀ ବାଲେ ପୁରା ବହୁତ ଅଲଗା ଅଲଗା କେମିକାଲ ଫର୍ଟିଲାଇଜର ଦେସନ୍, ସେଥିଲାଗି ତାଙ୍କର ପାଖେ ଥିଲା ବେଳେ ଗଛରେ ଫୁଲ ଆଇସି ଆଉ ଆମର ପାଖେ ଆଇଲା ପରେ ଫୁଲ ସବୁ ନାଇଁ ହୁଏ ବୋଲିକରି ପ୍ରାୟ ଜଣ ହେନ୍ତା ଏକା ଭାବସନ୍। ମୁଇଁ ସେ ପୁରୁଣା ଗୁଚ୍ଛା ଦୁଇଟାକୁ କାଟିଦେଲା ପରେ ନୂଆ ଗୁଚ୍ଛା ଦୁଇଟା ଫେର ଏଇଟା ବାହାରି ପଡଲାନ। ଗୋଟେ ଗୁଚ୍ଛାରେ ଦେଖୁନ୍, ପୁରା କେତେ ଫୁଲ ବି ଆସିଗଲାନ ଆଉ ତାର ପାଖରେ ଆଉ ଗୋଟେ ନୂଆ ଗୁଚ୍ଛା ବି ବାହାରି ପଡଲାନ, ସେଥିରେ ପୁରା କଢ ପେକ୍ ହେଇକରି ଅଛି। ଆଉ କେତେ ଦିନ ଗଲେ ଏଇ ସବୁ କଢରେ ଫେର ଫୁଲ ଆସବାରଟା ବି ଷ୍ଟାର୍ଟ ହେଇଯିବା। ତ ଆମେ ଗମଲାରେ ଗଛ ଲଗାଲା ବେଳେ ଯେତେ ବି ସଲିଡ ଫର୍ଟିଲାଇଜର ଦେଇଥିଲେ ବି, ଯେହେତୁ ଏଇଟା ଫ୍ଲାୱରିଂ ପ୍ଲାଣ୍ଟ, ଏଟାକେ ମିନିମମ୍ 15 ଦିନରେ ଥରେ ଲିକ୍ୱିଡ ଫର୍ଟିଲାଇଜର ଦରକାର। ଲିକ୍ୱିଡ ଫର୍ଟିଲାଇଜରରେ ବହୁତ ପ୍ରକାର କିଚେନ ୱେଷ୍ଟର ଫର୍ଟିଲାଇଜର ଆମେ ଦେଇପାରମା, ଯେନ୍ତା ପରିବା ଚୋପା, କଦଳୀ ଚୋପା, ସବୁ ପ୍ରକାର ଅନିୟନ ପିଲ୍, ବାନାନା ପିଲ୍, ସବୁ ପ୍ରକାରର ଚୋପାର ଲିକ୍ୱିଡ ଫର୍ଟିଲାଇଜର ବନେଇକରି ଆମର ଗଛକେ ଦେଲେ ଗଛ ପୁରା ବହୁତ ବଢିଆ ନ୍ୟୁଟ୍ରିସନ ନେଇ ପାରସି। ତାର ବାହାରେ ଯଦି ଆମର ପାଖେ ଅଛେ ତ ସୋରିଷ ପିଡିଆର ଲିକ୍ୱିଡ ଫର୍ଟିଲାଇଜର ଆଉ ଲିମ୍ବ ପିଡିଆର ଲିକ୍ୱିଡ ଫର୍ଟିଲାଇଜର ବି ଆମେ ଆମର ଗଛକେ ଦେଇ ପାରମା। ଇ ସବୁ ଜିନିଷ ଦେଲା ପରେ ବି ଯଦି ଆମର ଗଛରେ ଫୁଲ ନାଇଁ ଆସୁଛେ ବୋଇଲେ ସେଟା ହଉଛେ ସୂର୍ଯ୍ୟ କିରଣର ଅଭାବ। ସୂର୍ଯ୍ୟ କିରଣ ନାଇଁ ପଡିଲେ ଠିକ ଭାବେ କେନ୍ସି ଗଛରେ ବି ଫୁଲ ଆସି ନାଇଁ ପାରେ। ତ ଆମର ଗମଲାକେ ଆମେ ଏନ୍ତା ଜାଗାରେ ରଖମା ଯେନ୍ତା କି ମ୍ୟାକ୍ସିମମ୍ ସୂର୍ଯ୍ୟ କିରଣ ଗଛ ଉପରେ ପଡୁଥିବା। ବର୍ଷା ଦିନ ଯେହେତୁ ବେଶୀ ସୂର୍ଯ୍ୟ କିରଣ ବି ନାଇଁ ବାହାରେ, ବାକି ଯେତେବେଳେ ବି ବାହାରଲା ସୂର୍ଯ୍ୟ କିରଣ ଆମର ଗଛରେ ଯେନ୍ତା ପଡୁଥିବା, ଆମେ ସେନ୍ତା ହିସାବରେ ଗଛକେ ରଖମା। ଆପଣ ମାନେ ବି ନିଜର ଗଛର ଯତ୍ନ ଏନ୍ତା ହିସାବରେ ନଉନ୍, ଆଉ ଯେ ବହୁତ ଟେ ଫୁଲ ବର୍ଷ ଯାକ ଗଛରୁ ପାଉନ୍। ବର୍ଷା ଦିନ ଯେହେତୁ ଗଛ ଖରାପ ହେବା ଗୋଟେ ମେନ୍ କାରଣ ହଉଛେ ମାଟିରେ ପାଣି ଜମି ରହିବାଟା ବି। ତ ପାଣି କେତେବେଳେ ବି ଗମଲାରେ ଜମବାକେ ଦଉନ୍ ନାଇଁ। ଗମଲାରେ ପାଣି ଜମି ରହିଲେ ଚେରକେ ଖରାପ କରିଦେସି, ଯେନ୍ଥିର୍ ଲାଗି କି ଗଛ ଖରାପ ହେଇଯାଏସି। ମୁଇଁ ଭାବୁଛେଁ ଏ ଟିପ୍ସ ସବୁ ଆପଣ ମାନଙ୍କର ହେଲ୍ପରେ ଆସବା ବୋଲିକରି। ମା ସମଲେଇ ଆପଣ ସମସ୍ତଙ୍କୁ ସବୁବେଳେ ଖୁସିରେ ରଖିଥାଉ। ଜୟ ମା ସମଲେଇ। କାଲକେ ନୂଆଖାଇ, ତ ଆପଣ ସମସ୍ତଙ୍କୁ ମୋର ତରଫରୁ ନୂଆଖାଇ ଜୁହାର।